ହ୍ୟାଲୋ ଗାଇସ୍, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଉ ଆଜି ହଉଛେ ରଥଯାତ୍ରା, ରଥଯାତ୍ରା ଦେଖିଯିମା। ଆଉ ଛୁଆମାନଙ୍କୁ ଆଜି ଟିଉସନ୍ ବି, ଏଇଟା ସ୍କୁଲ ଛୁଟି, ଆଜି ତ ସଣ୍ଡେ ବି, ଆଉ କାଲକେ ବି 2 ଦିନ ଏଥର ରଥ ହଉଛି, ସ୍କୁଲ ଛୁଟି। ବେଲେ ସକାଲୁ ଟିଉସନ୍, ସକାଲୁ କରଛନ୍ ବି ଯେ, ହଁ, 9:30, 10 ବଜେ ଛୁଟି ବେଲେ ଟିଫିନ୍ ଖାଇଲା ବେଲେ 10:30 ହେଇଯାଉଛି। ଟିଫିନ୍ ଟିଫିନା ଖାଇଲୁ, ଆଉ ରନ୍ଧା ବଢ଼ା ପଛେ କରମି, ଟିକେ ରେଷ୍ଟ କରି କରି ବୁଆ। ସେ ଧୀରେ କାମ କଲେ ପୁରା ଗୁଡ଼ଗୁଡ଼ା ଚେଞ୍ଜ ହେସି। ଆଜି ବିରିୟାନୀ ବନାମି। ଆଜି ବିରିୟାନୀ ଡେ ବୋଲୁଥିଲେ, ଜୁଲାଇ 7 ପୁରା ବିରିୟାନୀ ଡେ। ମୁଇଁ ଦେଖିଥିଲି ଗୁଟେ ୟୁଟ୍ୟୁବରେ, କହୁଥିଲେ ଜଣେ, ଆଉ ବନାମା। କେତେ ଦିନ ପରେ ଏଇଟା ବନଉଛେଁ। ଆଉ ରୀତା ଆମର ବନଉଥିଲେ କି ନାଇଁ, ପହେଲା ମୁଇଁ ନି ବନଉଥି, ସେ ସବୁ ବନାବନି କରୁଥିଲେ ଏନ୍ତାଟା ମାନେ। ଧରା ଲାଗ୍ସି ମତେ। ଆଉ ଗରମରେ କାଣା ବନାବେ? ଆଉ ମତେ ହେତେ ପସନ୍ଦ ବି ନାଇଁ ଲାଗେ। ଆଗ ଭଲ୍ ଲାଗୁଥିଲା, ଏବେ କାଁ ହେଲା ଯେ ଭଲ୍ ନାଇଁ ଲାଗବା ଖାଇବାର୍ ଲାଗି। ଟିକେ ରଞ୍ଚେ ଖାଇଦେସି, ପେଟ୍ ପୂର୍ତେଲ୍ ନି ଖାଇପାରେ। ଆଉ ଆଜି ଖରା ପ୍ରବଳ। ଆଜି ରଥଯାତ୍ରା ଏଇଟା କେନ୍ତା କରି କରୁଥିବେ, କେନ୍ତା ଖରା ହଉଛି। ପୁରୀରେ ଯଦି ବର୍ଷା ନି ହେଲା ବେଲେ କାଣା ଲୋକ୍ କେନ୍ତା ହେବେ? କେତେ ଖରା ହଉଛେ ଦେଖୁନ୍, ପ୍ରବଳ ଖରା। ବର୍ଷା ଦେଖଉଥିଲା, କାହିଁର ବର୍ଷା, ଖରା। ଏଇଟା ବିରିୟାନୀ ବନାବା ଷ୍ଟାର୍ଟ କରିଦେଲିନ। ପନିପରିବା ଭାଜିଲି ନି ଦେଖିନ। ତେଲେ ଟିକେ ପନିପରିବା ଭାଜି ଦେଇଛେଁ, ପନିର ବି ଛାନି ଦେଇଛେଁ। ଭେଜ୍ ବିରିୟାନୀ କିନି ସବୁ ଭେଜିଟେବୁଲ୍ ଦେମା। ଆଉ ଏଇଟା ପିଆଜକେ ଭାଜି ଦେଉଛେଁ। ପିଆଜ ଟିକେ ଛାନିକି ବି ରଖିଦେଇଛେଁ। ଲମ୍ବା ଲମ୍ବା କରି କାଟିଥିଲି। ଆଉ ଏଇଟା ତେଲ୍ ଟିକେ ଗରମ ହେଇଗଲା, ତାର୍ ଥିରେ ଯେନ୍ ଗୁଡ଼ମରିଚ, ଲବଙ୍ଗ, ଡାଲଚିନି, ତେଜପତର ଏଇଟା ଟିକେ ପକେଇଦେଲି, ଆଉ ଜିରା ଟିକେ କରି। ଆଉ ତାପରେ ଏଇଟା ପିଆଜ ଦେଇଦେଲି, ତିନି ଚାରିଟା କାଟିଥିଲି ଛୋଟ ଛୋଟଟା। ଆଉ 2 ଗ୍ଲାସ୍, 1.5 ଗ୍ଲାସ୍ ବନଉଛେଁ କିନି, 1.5 ମାନ ବୋଲେ, ଅଧା କେଜି ହେବା। ଯେନ୍ ଇଣ୍ଡିଆ ଗେଟ୍ ଚାଉଲ୍, ବିରିୟାନୀ ଚାଉଲ୍ ଅଧା କେଜି ବନଉଛେଁ ବେଲେ ତାର୍ ହିସାବରେ କରିଛେଁ। ଆରୁ ଏଟା ଅଦା ଲେସୁନ୍ ବାଟିକି ରଖିଥିଲି, ଏଟା ଦେଇଦେଲି। ଆଉ ଏଟାକେ ଟିକେ ଭାଜି ହେବାକେ ଦେମା। ଅଦା ଲେସୁନ୍ ଟିକେ ଭାଜି ନି ହେଲେ ଭଲ୍ ବାସ୍ନା ନି, ତାର୍ ବାସ୍ନା ଥିଲେ ଭଲ୍ ନି ଲାଗେ କିନି, ଅମୁହା ଲାଗ୍ବା। ଆଉ ହେଲେ ଏଟାକେ ଟିକେ ଭଲସେ ଭାଜ୍ମି। ଇଆଡ଼େ ଗୁଟ୍ ଗୁଟ୍ କରି ଇଟା କରୁଥିଲି, ଆଡ଼େ ଗୁଟ୍ ଗୁଟ୍ କରି ଫେର୍ ବାଟୁ ବି ଥିଲି। ତାପରେ ଟମାଟୋ ହେଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଏଟା କରି ଟମାଟୋ, ବିରିୟାନୀରେ ଟମାଟୋ ପାଇଲେ ଭଲ୍ ଲାଗ୍ବା କେଁ, ଏଟାକେ ହେଥିଲାଗି ଏଇଟା କରିଦେନି, ଗ୍ରାଇଣ୍ଡିଙ୍ଗ କରିଦେନି। ଆଉ ଏଥିରେ ଦେମା ମସଲା ମାନେ ସବୁ। ଆଉ ଏଟାକେ ଭଲସେ ଟିକେ ଭାଜିଦେବି, ଟିକେ ମିଡ଼ିୟମ୍ କରି କରି। ଏଟା ଟିକେ ଭଲସେ ଲାଲ୍ ଲାଲ୍ ଟିକେ ହେଇଯିବା କିନି, ତାପରେ ମସଲା ମାନେ ଦେଇଦେମା ଯେନ୍ ଏଥିରେ ଦରକାର। ଆଉ ଛୁଟି ଦିନ କେତେ କାମ୍ ଥିସି, କେତେବେଲେ ସେ କାମ୍ ସରୁ ନି ଥାଏ, କାଁ ହେଲା ଟିଉସନ୍ ଛୁଆମାନଙ୍କର ସକାଲୁ ହେଇଯାଏସି ବେଲେ ଡେରିରେ ଆସ୍ବେ, ଖାଏବେ, ଫେର୍ ଗରମ୍ ଗରମ୍ ଟିଫିନ୍ ବନେଇକିରି ଦେବ। ଏବେ ଆର୍ ଥଣ୍ଡାଟା କିଏ ଖାଉଛେ କେଁ? ସବୁ ଗରମ୍ ଖାଇଲେନ। ଆଉ ଏଟା 11 ବଜେ କାଁ ହେଲେ ଷ୍ଟାର୍ଟ କଲି। କମ୍ଟା କିନି ବୋଇଲେ ଜଲ୍ଦି ହେଇଯାଏସି। ବେଶୀ ବନାଲେ ସିନା 2 ଘଣ୍ଟା ଲାଗ୍ବା, ଇଟା କାଣା ଘଣ୍ଟେରେ ହେଇଗଲା। ଆଉ ଯେ ସିଆଡ଼େ ଛୁଆମାନେ ଇଟା କରୁଥିଲେ କିନି, ମୋବାଇଲ୍ ଦେଖୁଥିଲେ କାଁ ହେଲେ ଯେ ମୁଇଁ ପନିପରିବା ଭାଜ୍ଲାଟା ନି ଦେଖିନ ଆରୁ ଷ୍ଟାର୍ଟରୁ। ହେଟା କିଛି ନି, ଖାଲି ତେଲେ ଟିକେ ଭାଜି ଦେଇଥିଲି, ଟିକେ ବେଶୀ ତେଲ୍ ଦେଇକରି ଟିକେ ସିଝିକରି ଭାଜି ଭାଜି ହେଇଯିବା କିନି, ତାପରେ ହେଲା। ଆଉ ଏଇଟା କିଚେନ୍ କିଙ୍ଗ ମସଲା ଟିକେ ଦେଇଦେଇଛେଁ। ଯାହାନେ ଥିବା ଜିରା, ଧନିଆ ଗୁଣ୍ଡ ଦେଇଦେବେ। ଏଇଟା ମାନେ ମୁଇଁ ନି ରଖବାର୍, ଏଟା ଭଲ୍ ନି ଲାଗେ, କାଁ ହେଲା ଯେ ପୁରା ମତେ ଚୁପା ଚୁପା ଲାଗ୍ସି, ପୁରା କେତେ ନକଲିଟା ଆଉଛେ ଏବେ। ଘରେ ବନାଲେ ହେବା, ନି ବନାବାର୍ ବନାବା। ଆଉ ମିଟ୍ ମସଲା ବି ଟିକେ ଦେଇଦେବେ। ଆଉ ତାପରେ ହଲ୍ଦି, ଆଉ ଲଙ୍କା ଗୁଣ୍ଡ ଟିକେ ଦେଇଦେଇଛେଁ। ବିରିୟାନୀ ମସଲାରେ ବି ଲଙ୍କା ପଡ଼ିଥିସି କିନି, ହା କରସି। ତାପରେ ଫେର୍ ଏଇଟା ଟମାଟୋ ବାଟିଥିଲି, ଖାଲି ଟମାଟୋ। ଆରୁ ଯେ ସବୁଥିରେ ହା କରବା ବୋଲି କମ୍ ଲଙ୍କା ଗୁଣ୍ଡ ଟିକେ ଦେଇଛେଁ। ଦେଖୁନ୍, ଏଇଟା ଗାଜର ଫାଲେ ଝୁଲେର୍ ଦେଇଦେଇଛେଁ, ବିନ୍ସ ଦେବାର ଜାଗାରେ ଝୁଲେର୍ ଗୁଡ଼ା ପାଞ୍ଚ ଛଅଟା, ଆଉ କୋବି, କେତେ ହେବା କୋବି ଗୋଟେ ଛୋଟ ଛୋଟଟା ଦୁଇଟା ଦେଇଦେଇଛେଁ, ଚାଉଲ୍ ଦେଖିକରି। ଆଉ ପନିର୍ ହେଟା ଅଧା କେଜି ଆନିଥିଲି ଯେ 300 ଗ୍ରାମ ଖଣ୍ଡେ ଦେଇଛେଁ, ଆଉ ଅଛେ 200 ଗ୍ରାମ, ଏନ୍ତା କରି। ଆଉ ଏଟାକେ ଛାନି ଦେଇଛେଁ। ମସଲା କଲର୍ ଦେଖୁନ୍ କେନ୍ତା ଦିସ୍ଲାନ। ଏଇଟା ନି ଦେଖେଇନ, ହେଲେ ଆଉ ଯେନ୍ ଦେଲି ଲଙ୍କା ଗୁଣ୍ଡ, ହଲ୍ଦି ଗୁଣ୍ଡ। ଆଉ ଏଇଟା ରଥଯାତ୍ରା ସ୍ପେଶାଲ୍ ବୋଲୁଁ। ଘରେ ଥିଲେ ଛୁଆମାନେ କିନି ଭଲ୍ ଭଲ୍ ଆଇଟମ୍ ଖାଇମୁ ବୋଲବେ ଖାଲି। ପଢ଼ିକରି ହାଲିଆ ହେଇକରି ଆସ୍ଲେ ଜାଣା ଦେଲେ ଖାଇ ଦଉଛନ୍। ଆଉ ଦେଖୁନ୍, ସବୁ ମସଲା ଭାଜି ହେଇଗଲା କିନି, ଏଇଟା ଟିକେ ଦହି 2-3 ଚାମଚ ଫ୍ରେଶ୍ ଦହି, ଏଟାକେ ଟିକେ ଫେଣ୍ଟି ଦେଇଛେଁ। ଟିକେ ଦାନା ଦାନା ଥିସି କିନି ବେଲେ ଫେଣ୍ଟି ଦେଲେ ଭଲ୍ ହେସି। ଏଟାକେ ପୁରା ସିମ୍ କରିଦେବେ ଆଉ ଦହିକେ ଦେଇଦେମା। ଟିକେ ଖଟା, ଏଇଟା ବେଶୀ ଖଟା ଖଟି ବି ନାଇଁ ଥାଏ, ଭଲ୍ ଲାଗ୍ସି ଏନ୍ତା ଦହି ଦୁହା ଦେଲେ ଟିକେ ଆରୁ। ଆଉ ଏଟାକେ ଏନ୍ତା କରି କିନ୍ଦରଉଥିବେ ନ, ନାହେଲେ ଯିବା ଛିଡ଼ି। ବେଲେ ଫୁଟବାର୍ ତକ୍ ଏଟାକେ ଏନ୍ତା କରି ଭାଜୁଥିମା। ଆଉ ଭଲସେ ଟିକେ ଭାଜି ହେଇଗଲେ ତାପରେ ଚାଉଲ୍କେ ବୁତରେଇ କରି, ଧୁଇ କରି ଦେଇଦେମି। ଆଉ ସେଟା ଯେ ଦମ୍ ବିରିୟାନୀ ବନାସନ୍, ଆଗ ଭାତ୍ ବନେଇକରି। ଆଉ ଭାତ୍ ବନେଇକି ସେଟାକେ ଛାନି ଦେଇଥିସନ୍, ଆଉ ଏଟାକେ କଷି କୁଷା କରି ତାପରେ ଥାକ୍ ଥାକ୍ କରି ଦେଇଦେସନ୍। ଆଉ ଯେ ଢାପି ଦେଇକରି ତାହାକେ 10-15 ମିନିଟ୍ ଛାଡ଼ି ଦେସନ୍, ହେଲା ଦମ୍ ବିରିୟାନୀ। ସେଟା ମତେ ଭଲ୍ ନାଇଁ ଲାଗେ, ସେ ଅଧା ଜାଗାରେ ଲାଗିଥିସି ମସଲା, ଅଧା ଜାଗା ଶୁଖା ଶୁଖା ଥିସି, ସେଟା ହେଥିର୍ଲାଗି ଭଲ୍ ନାଇଁ ଲାଗେ। ଆଉ ଦେଖୁନ୍, ଏଇଟା ଇଣ୍ଡିଆ ଗେଟ୍ ଚାଉଲ୍। ଆଉ ହେ ଗ୍ଲାସ୍ରେ ନାପିକିରି ଦଉଛେଁ, ଯେନ୍ଥିରେ ଦେବେ ନାପିକିରି ଦେବେ, ନାହେଲେ ପାଏନ୍ର କଣ୍ଟ ନି ଜାନୁ। ଏଥିରେ 1.5 ଗ୍ଲାସ୍ ଚାଉଲ୍ ବେଲେ 3 ଗ୍ଲାସ୍ ପାଏନ୍ ଦେଲେ ହେସି। ଆଉ ତାର୍ ଏଇଟା ଚାଉଲ୍କେ ଭଲସେ ଧୁଇ ଦେଇଛେଁ, ଭଲସେ ଧୁଇଦେବେ, ତାର୍ ଧୁଲା ପାଏନ୍ ଯିବାର୍ ତକ୍ ପୁରା ସଫା କରି। ଆଉ ତାପରେ ଏଥିରେ ଚାଉଲ୍କେ ଟିକେ ଲଗେଇଦେମା। ଏ କରେଇରେ ଆର୍ ହେବା କାଏଁ ହେତ୍କି ଚାଉଲ୍, ଏଟାକେ ଗଞ୍ଜରେ କରମି, ହେତ୍କି କରେଇ ବି ନାଇଁନ ଯେ 1.5 ଗ୍ଲାସ୍ ଚାଉଲ୍ ହେବା। ବେଲେ ଏଟାକେ ଗଞ୍ଜ ଗୁଟେରେ କରିଦେମି, ସବୁ ଦେଇଦେମି। ଚାଟି କେତେ ଦେଖୁନ୍, ଏଇଟା ଚାଉଲ୍କେ ଟିକେ ଏଥିରେ ଖାଲି ମସଲାରେ ମିଶେଇ ଦଉଛେ। ଆଉ ବିରିୟାନୀ ମସଲା ଏଇଟା ଦେଇଦେଲି, ପଛେ ପାସରି ପୁସରା ହେଇଯିବା ବୋଲିକରି। ଏଇଟା ଛୋଟ୍ଟା ଥିଲା ବେଲେ ଦୁଇ ପ୍ୟାକେଟ୍ ଧରି ଯାଇଥିଲା। ଆଉ ଏଥିରେ ତ ସବୁ ଥିସି, ଇଲାଚି, ଗୁଟମରିଚ, ସବୁ, ତେଜପତର, ଆଉ କାଁ କାଁ ଗୁଣ୍ଡମାନେ ସବୁ ମିଶା ହେଇଥିସି ବିରିୟାନୀ ମସଲାରେ। ତାର୍ ମସଲା ଗୁଣ୍ଡ ଦେଲେ ଭଲ୍ ବାସ୍ନା ହେସି। ଆମେଲେ ଏଟାକେ ଗଞ୍ଜରେ ଏଟା ଉଲ୍ଦି ଦଉଛେ। ଆଉ ପତଲା ଗଞ୍ଜ ଦେଖିକରି, ହାଏ କଲେ ପୁଡ଼ିଯିବା, ତାହାକେ ଦେଖିକରି ଛୋଟ୍, ପୁରା ସିମ୍ରେ କଲେ ଯାଇକରି ହେସି। ଆଉ ଏଥିରେ ଏଇଟା ପାଏନ୍ ଦେଇଦେମି ନାପିକରି, ଯେତେ ଦରକାର। ଆର୍ ତ କେତେ ପ୍ରୋସେସ୍ ବି ଅଛେ ବନାବାର୍, ମୁଇଁ ତ ଏନ୍ତା ବନାସି, ଯେନ୍ଟା ସହଜିଆ ଲାଗ୍ବା ନିଜକୁ ଏନ୍ତା। ଆଉ ଫେର୍ ଭାତ୍ ବନ, ସେଟାକେ ଲେୟାର୍ କର, ସେ ବିତ୍ ବିତା ଲାଗ୍ବା ସବୁ କଲା ବେଲ୍କେ। ଆଉ ଟାଇମ୍ କାହିଁ ହେତ୍କି ବି। ଏକାଟା ଟେଷ୍ଟ ଲାଗ୍ବା, କାଣା କି ସେଟା କରବ ଆର୍। ଆଉ ଏଇଟା ହେଲା ଦେଖ, ଏଇଟା ଥରେ ଫୁଟିଯିବା ଖାଲି ହାଇ ଫ୍ଲେମ୍ରେ, ପୁରା ଗ୍ୟାସ୍କେ ଜଲେଇ ଦେଇଥିବେ ହାଇରେ। ଏଟାକେ ଢାପିଦେବେ, ଫୁଟିଯିବା ଗୁଟେ ଫୁଟା, ତାପରେ ପୁରା ସିମ୍ କରିଦେମା। ଆଉ ମୁଇଁ ନି ଢାପିନ, ପାସରି ଦେଲି ହେଲେ। ଭଲ୍ ଲାଗୁଥିଲା, ମୁଇଁ ବି ନି ଖାଏ, ଖାଇଦେଲି। ଆଜି ଖାଏସିଁ ତ ବୋଇଲି ବୋଇଲେ ଭଲ୍ ଲାଗୁଥିଲା। ରାଇତା ସାଙ୍ଗେ ଖାଇବେ କିନି ମସ୍ତ ଲାଗ୍ବା। ଆର୍ ଦହିର ରାଇତା ନି ହେଲେ ମଜା ନି ଲାଗେ ବିରିୟାନୀ ଖାଇବାର୍ ଲାଗି। ଆଉ ଏଟା ନୁନ୍ ଦେଇଦେଲି ଯାହା ଲାଗ୍ବା, ଆଉ ଟିକେ ତଥାପି ଲାଗିଥିତା। ମୋର୍ ସବୁଟା ଉଲ୍ନା ଲାଗ୍ସି, କାଁ ହେଲା ଯେ ନୁନ୍ ଟିକେ କମ୍ ଲାଗ୍ସି। ଆଉ ତାପରେ ଏଟା ଏଥିରେ ଯାହା ଦେବେ ଧନିଆ ପତର୍, କସ୍ତୁରୀ ମେଥି ଟିକେ ପକେଇ ଦେଇଛେଁ। ଏଟା ଦେଖୁନ୍ ଫୁଟିଗଲାନ କିନି, ଏଟାକେ ପୁରା ସିମ୍ କରିଦେମା ଏହିରେ। ଆଉ ସବୁ ପନିପରିବା ଦେଇଦେମା, ଆଉ ଟିକେ ମିଶେଇଦେମା ସବୁ। ଆଉ ତାପରେ ଏହିଦେ ଢାପିଦେଲେ ଯାଇକରି, ସିମ୍ କରିକରି ଢାପିଦେବେ ବେଲେ ତାପରେ ଯାଇକରି ହେବା ତାର୍ ତାର୍ ଟିକେ ଟିକେ କରି ଗଲା। ଏଥର ପୁରା ଫୁଲ୍ ଗଞ୍ଜେଇ ହେଇଯାଇଥିଲା। ଖାଏଲୁ ସବେ ଯାକ, ଫେର୍ ବି ବଲିଗଲା। ରାତିରେ ବି ଖାଏଲେ ସେ ଖାଏଲେ, ମତେ ଆର୍ ଭଲ୍ ନାଇଁ ଲାଗଲା, କାଁ ହେଲା ଯେ। ଏଟା ଖାଇ ଖୁଆ ସାଇଲୁ ଆର୍ ମତେ ବିଲକୁଲ୍ ଭଲ୍ ନାଇଁ ଲାଗଲା, କିଛି କରବାର୍ ଲାଗି ବି ମନ୍ ନାଇଁ ଲାଗଲା। ଆଉ କାଣା ଗୁଟେ କରିଦେଲି, ଦୀପନ ତ ନି ଖାଏଁ ବଏଲା। ଆଉ ସେ ବି ଆଗ ଖାଇ ଦଉଥିଲା ଦୁଇଥର ବି। ସେ ନି ଖାଏଁ ବଏଲା। ତାର୍ ଲାଗି ଚକେଲ୍ କରିଦେଲି, ହେଲେ ପିଠଉ ଥିଲା ବିରିୟାନୀ। ଟିକେ ଓନା 2 ଗ୍ଲାସ୍ ଚାଉଲ୍ ଲଗେଇ ଦେଇଛେ। ଆଉ ଏଇଟା କରିଦେଇଛେ ମିଲ୍ ମେକର୍ ତରକାରୀ ଟିକେ। ଏଥିରେ କାବଲି ଚନା ତରକାରୀ ମସ୍ତ ଲାଗ୍ସି। କର୍ମି ନି କର୍ମି ବୋଲି ନି ବୁତରେନ। ଏଟା ରାଇତା। ରାଇତା ନି ହେଲେ କାଁ ମଜା ଲାଗ୍ବା ବିରିୟାନୀ ଖାଇବାର୍ ଲାଗି? ଆଉ ରାନ୍ଧି ସାଇଲିନ, ଏଟା ରିଜା ଗାଧଉଥିଲେ। ଆଉ ଖାଏମୁ। ଗାଁରୁ ଆସିଛନ୍ ବି ମୋର୍ ଝିଆରୀ ପୁତ୍ରା, ଏକା ସାଙ୍ଗେ ସମସ୍ତେ ଖାଏମୁ। ବିରିୟାନୀ ଡେର ବିରିୟାନୀ। ଆଜି ବିରିୟାନୀ ପାର୍ଟି ହଉଛି ନା?